ହ୍ୟାଲୋ ଗାଇସ୍, ମୋର୍ ଟିଟଲାଗଡ଼ିଆ ରେସିପି ଚ୍ୟାନେଲ୍ରେ ସମସ୍ତଙ୍କୁ ଜୁହାର। ମୁଇଁ ଆଜି ବନଉଛେଁ ହାଣ୍ଡି ଚିକେନ୍। ତ ମୁଇଁ କେନ୍ତା ବନଉଛେଁ ହାଣ୍ଡି ଚିକେନ୍ ଦେଖବାର୍ ଲାଗି ମୋର୍ ଭିଡ଼ିଓରେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଟିକେ ରୁହ ଫ୍ରେଣ୍ଡସ୍। ତ ଗାଇସ୍, ହାଣ୍ଡି ଚିକେନ୍ ବନାବାର୍ ଲାଗି ମୁଇଁ ନେଇଛେଁ ଲେସୁନ୍ ଅଦ୍ରକର ପେଷ୍ଟ, ବଟା ଜିରା ମସଲା, ଆଉ ହଲ୍ଦି ଗୁଣ୍ଡ, ଆଉ ମିର୍ଚା ଗୁଣ୍ଡ, ଆଉ ଗରମ ମସଲା, ଆଉ ଗରମ ମସଲା ପାଉଡ଼ର, ଆଉ ଧନିଆ ପାଉଡ଼ର, ଆଉ ମିଟ୍ ମସଲା ଫ୍ରେଣ୍ଡସ୍, ଆଉ କଞ୍ଚା ମିର୍ଚା। ଗୁଟେ ବଡ଼୍ ଟମାଟର୍ ବି ନେଇଛେଁ ଫ୍ରେଣ୍ଡସ୍, ଦୁଇଟା ପିଆଜ୍ ଆଉ ଧନିଆ ପତର୍। ତ ଫ୍ରେଣ୍ଡସ୍, ମୁଇଁ ଚିକେନ୍ ହାଣ୍ଡି ବନାବାର୍ ଲାଗି, ହାଣ୍ଡି ଚିକେନ୍ ବନାବାର୍ ଲାଗି ମୁଇଁ ଇନ ସବୁ ଇହାଦେ ଯେନ୍ଟା ମୁଇଁ ଦେଖାଲି ତମକୁ, ସବୁ ମସଲା ମୁଇଁ ଇନ ଆଡ଼୍ କରମି ଫ୍ରେଣ୍ଡସ୍। ଅଦା ଲେସୁନ୍, କଞ୍ଚା ମିର୍ଚା, ବଟା ମସଲା, ହଲ୍ଦି ପାଉଡ଼ର, ଗରମ ମସଲା ଫ୍ରେଣ୍ଡସ୍, ଧନିଆ ପାଉଡ଼ର। ଇହାଦେ ଏଟାକେ ମୁଇଁ ମିଶଉଛେଁ ଫ୍ରେଣ୍ଡସ୍, ପୁରା ଭଲ୍ସେ ମିଶାମି, ତୁମେମାନେ ବି ଭଲ୍ସେ ମିଶାବ। ତ ଫ୍ରେଣ୍ଡସ୍, ଇନ ଟମାଟର୍ ବି ଗୁଟେ ଯେନ୍ କାଟିଥିଲି ଲଗେଇଦେମି ଫ୍ରେଣ୍ଡସ୍। ଇନ ସବୁ ଏକା ସାଙ୍ଗେ ମୁଇଁ ତାକେ ମିଶାମି, ପୁରା ଭଲ୍ସେ ମିଶାମି। ତ ଗାଇସ୍, ମୁଇଁ ସବୁକେ ଭଲ୍ସେ ମିଶେଇ ଦେଇ ସାରିଲିନ ଫ୍ରେଣ୍ଡସ୍ ମାନେ। ତ ଇହାଦେ ମୁଇଁ ତାକେ 15 ମିନିଟ୍ ଲାଗି ଖାପି ଦେମି ଆଉ ଟିକେ ରଖିଦେଇଥିମି ଫ୍ରେଣ୍ଡସ୍। ଆଉ ତୁମର୍ ଥି ଯଦି ଦହି ଅଛେ ବୋଲେ ତୁମେ ଦହି ବି ଆଡ଼୍ କରିପାର, ବାକି ମୋର୍ ପାଖେ ଦହି ନାଇନ ଫ୍ରେଣ୍ଡସ୍, ହେଥିଲାଗି ମୁଇଁ ଆଡ଼୍ ନାଇଁ କରିପାରବାର୍ ଦହି। ଯଦି ତୁମର୍ ପାଖେ ଦହି ଅଛେ ବୋଲେ ଦହି 2 ଚାମଚ ବି ଆଡ଼୍ କରିଦେବ। ତ ଗାଇସ୍, ମୋର୍ ଇହାଦେ ମୋର୍ ହାଣ୍ଡିଟା ଏଟା ଗରମ୍ ହେଇଗଲାନ, ମୁଇଁ ଇହାଦେ ତେଲ୍ ଦେଉଛେଁ। ତେଲ୍ ଟିକେ ଦେମି, ଇହାଦେ ପିଆଜ୍ ଟିକେ ଭାଜ୍ମି। ତୁମେ ତେଲ୍ ଟିକେ ଦେବ, ତେଲ୍ ଟିକେ ଜହ ଦେଇଥିବ, ଯେହେତୁ ଏଟା ହାଣ୍ଡି ଚିକେନ୍ ବନଉଛ ଫ୍ରେଣ୍ଡସ୍। ତ ଗାଇସ୍, ହାଣ୍ଡିର ତେଲ୍ ଟିକେ ସବୁଆଡ଼େ କରିଦେବ। ତ ଗାଇସ୍, ମୁଇଁ ଇନ ଦୁଇଟା ତେଜ୍ ପତର୍ ଦୁଇଟା ପକେଇଦେମି। ଆଉ ଇନ ସୋର୍ଷ ଗୁଟେ, ଜିରା ଗୁଟେ, ଇଲାଇଚି ଦୁଇ ତିନିଟା ପକେଇଦେମି ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ଦେଖ, ଇହାଦେ ମୋର୍ଟା ହେଇଗଲାନ, ଫୁଟ୍ଲାନ, ସୋର୍ଷ ବି ହେଲାନ, ମାନେ ସୋର୍ଷ ଆଉ ଜିରା ବି ପୁଡ଼ି ପୁଡ଼ା ଗଲାନ ଫ୍ରେଣ୍ଡସ୍। ଇହାଦେ ମୁଇଁ ଯେନ୍ଟା ପିଆଜ୍ କାଟିକି ଲଗେଇଦେମି ଫ୍ରେଣ୍ଡସ୍ ଇନ। ତ ଫ୍ରେଣ୍ଡସ୍, ଏଟା ଟିକେ ଲାଲ୍ ହେବା ତକ୍ ଇନ ଟିକେ ଭାଜ୍ବ ଫ୍ରେଣ୍ଡସ୍ ପିଆଜ୍କେ। ତ ଦେଖୁଥିବ ଗାଇସ୍, ଇହାଦେ ମୋର୍ ପିଆଜ୍ ବି ଲାଲ୍ ହେଇଗଲାନ, କଲର୍ ଚେଞ୍ଜ ହେଇଗଲାନ। ଏଛେନ୍ ମୁଇଁ ଯେନ୍ ମସଲା, ଯେନ୍, ସରି, ଯେନ୍ ଚିକେନ୍ ମୁଇଁ ଇହାଦେ ସବୁ କିଛି ମିଶେଇଥିଲି, 15 ମିନିଟ୍ ହେଇଗଲାନ ଚିକେନ୍କେ ବି ମୁଇଁ ଇନ ଇହାଦେ ଲଗେଇଦେମି। ତ ଗାଇସ୍, ତୁମେ ବି ଏନ୍ତା କରି ଲଗେଇଦେବ। ତ ଗାଇସ୍, ମୁଇଁ ଇହାଦେ ଚଟୁରେ ଘୋଟ୍ଲେଇ ସାରିନ, ଲଗେଇ ସାରିଲା ପରେ ଇହାଦେ ଏନ୍ତା ଘୋଟ୍ଲେଇନ ଫ୍ରେଣ୍ଡସ୍। ତ ତୁମେ ବି ଟିକେ ଧୀରେ ଧୀରେ ଘୋଟ୍ଲାବ, ଯେହେତୁ ଇଟା ହାଣ୍ଡି ଏ ଫ୍ରେଣ୍ଡସ୍, ତ ଟିକେ ଧୀରେ ହିଁ ଘୋଟ୍ଲାବ। ତ ଫ୍ରେଣ୍ଡସ୍, ଇନ ମୁଇଁ ନୁନ୍ ନାଇଁ ଲଗେଇଥାଇ ଫ୍ରେଣ୍ଡସ୍, ତ ଭୁଲି ଯାଇଥିଲି। ତୁମେ ଚାହିଁଲେ ଆଗେ ବି ଲଗେଇ ପାରବ, ଆଉ ମୁଇଁ ତ ଆଗେ ଲଗେଇ ନାଇଁ ପାରି, ଭୁଲି ଯାଇଥିଲି। ମୁଇଁ ଇହାଦେ ଇନ ଆଡ଼୍ କରୁଛେ, ସ୍ୱାଦ ଅନୁସାରେ ହିଁ ନୁନ୍ ଆଡ଼୍ କରୁଛେ ଫ୍ରେଣ୍ଡସ୍, ସଲ୍ଟ ସ୍ୱାଦ ଅନୁସାରେ ହିଁ ଆଡ଼୍ କରୁଛେ ଇନ, ତୁମେ ବି ସ୍ୱାଦ ଅନୁସାରେ ଆଡ଼୍ କରବ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ଇନ ମୁଇଁ ଲେସୁନ୍ ମୁଡ଼ିଟେ ଆଉ ଅଦାଟେ ଲଗଉଛେ ଫ୍ରେଣ୍ଡସ୍, ତୁମେ ବି ଏନ୍ତା ଲଗେଇଦେବ। ଆଉ ତାର୍ ସେଣ୍ଟ ଆଉ ବହୁତ ଭଲ୍ ଲାଗ୍ବା ଫ୍ରେଣ୍ଡସ୍, ମୁଇଁ ଠକବାର୍ ନାଇଁ, ମୁଇଁ ସତ୍ କହୁଛେଁ। ଥରଟେ ଏନ୍ତା ଗାଁ ଗହଲିଆ ରେସିପି ହାଣ୍ଡି ଚିକେନ୍ ଟିକେ ରାନ୍ଧି ଦେଖବ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ଇନ ପାଏନ୍ ଟିକେ ମୁଇଁ ଆଡ଼୍ କରିଦେମି, କାଏଁଥିର୍ ଲାଗି ସିଝବା। ଇହାଦେ ମୁଇଁ ହାଣ୍ଡିର ଢାକନ୍ ଢାକମି ଇନ। ତ ମୁଇଁ ପାଏନ୍ ଟିକେ ଆଡ଼୍ କରୁଛେ ଫ୍ରେଣ୍ଡସ୍, ତୁମେ ବି ଟିକେ ପାଏନ୍ ଟିକେ ଆଡ଼୍ କରବ, ଯେହେତୁ ଏଟା ଚିକେନ୍ ଏ ଫ୍ରେଣ୍ଡସ୍, ତ ପାଏନ୍ ଟିକେ ଦେବାର୍ ଲାଗି ପଡ଼ବା, ସିଝବା ଭଲସେ ଫ୍ରେଣ୍ଡସ୍। ମୁଇଁ ପାଏନ୍ ଗୁଟେ ଗିନା ମୁଇଁ ଦଉଛେଁ, ତୁମେ ବି ଗୁଟେ ଗିନା ଦେବ। ତ ଫ୍ରେଣ୍ଡସ୍, ଇହାଦେ ମୁଇଁ ଇନ ଢାକନ୍ ଲଗାମି ଫ୍ରେଣ୍ଡସ୍, ପାଏନ୍ ଲଗେଇଦେଲିନ ମୁଇଁ, ନୁନ୍ ବି ଲଗେଇଦେଲିନ, ମାନେ ସଲ୍ଟ ବି ଲଗେଇଦେଲିନ, ୱାଟର୍ ବି ଲଗେଇଦେଲିନ ଫ୍ରେଣ୍ଡସ୍। ଆଉ ଇହାଦେ ମୁଇଁ ଭଲ୍ ଥାଲି ଟିକେ ଢାକମା, କାଏଁଥିର୍ ଲାଗି ଭଲସେ ଟିକେ ସିଝବା। ତ ମୁଇଁ ହାଣ୍ଡିର ହିଁ ଥାଲି ନଉଛେ ଫ୍ରେଣ୍ଡସ୍, ତୁମର ପାଖେ ଯଦି ଭଲ୍ ଥାଲି ଥିବା ବୋଲେ ଲଗାବ। ମୋର୍ ପାଖେ ମୁଇଁ ହାଣ୍ଡିର ଥାଲି ଅଛେ, ହେଥିର୍ ଲାଗି ମୁଇଁ ହାଣ୍ଡିର ଢାକନ୍ ହିଁ ଢାକୁଛେ ଫ୍ରେଣ୍ଡସ୍। ଏଟାକେ 10 ମିନିଟ୍ ଲାଗି ମୁଇଁ ଢାକିଦେମି ଫ୍ରେଣ୍ଡସ୍, ସିଝବାର୍ ଲାଗି। ତ ଫ୍ରେଣ୍ଡସ୍, ଇହାଦେ 10 ମିନିଟ୍ ହେଇଗଲାନ ମୋର୍ ହାଣ୍ଡି ଚିକେନ୍କେ, ମାଟି ହାଣ୍ଡିର ଚିକେନ୍କେ। ଦେଖ, ଏବେ ସିଝି ବି ଗଲାନ। ଦେଖ, ଇହାଦେ ଏନ୍ତା ଦିଶୁଛେ 10 ମିନିଟ୍ ପରେ ଫ୍ରେଣ୍ଡସ୍। ତ ଥରଟେ ଏନ୍ତା କରି ବନେଇ ଦେଖ ମୋର୍ ଏନ୍ତା ଷ୍ଟାଇଲ୍ରେ, ଆଉ କେନ୍ତା ଲାଗୁଛେ କମେଣ୍ଟ ସେକ୍ସନ୍ରେ କମେଣ୍ଟ କରବ ଫ୍ରେଣ୍ଡସ୍। ଇଟା ମାଟି ହାଣ୍ଡିର ଚିକେନ୍ ଏ ଫ୍ରେଣ୍ଡସ୍, ଥରଟେ ବନାହ। ତ ଫ୍ରେଣ୍ଡସ୍, ମୋର୍ ହାଣ୍ଡି ଚିକେନ୍ ହେଇଗଲାନ। ଇହାଦେ ମୁଇଁ ଇନ ଲଗାମି ଧନିଆ ପତର୍। ତୁମର୍ ପାଖେ ଅଛେ ବୋଲେ ଜରୁର୍ ଲଗାବ, ବହୁତ ଭଲ୍ ଲାଗ୍ବା। ହାଣ୍ଡି ଚିକେନ୍ର ସ୍ୱାଦିଷ୍ଟ ଆଉ ବଢ଼େଇ ଦେବା ଫ୍ରେଣ୍ଡସ୍। ଆଉ ଇଟା ମାଟିର ହାଣ୍ଡି ଏ ଫ୍ରେଣ୍ଡସ୍। ଯଦି ତୁମେ ନୂଆ ନୂଆ କିଣି ଆନବ ବୋଲେ ତୁମେ ପାନିରେ ଟିକେ ବତୁରେଇ ଦେଇଥିବ କି ଫୁଲେଇ ଦେଇଥିବ। ଇଟା ଆମର୍ଟା ନୂଆଖାଇ ବେଲର୍ଟା ଏ। ନୂଆଖାଇ ବେଲେ ଆମର୍ ଦେବୀ ଦେବତା ମାଟିର୍ ହାଣ୍ଡିରେ, ମାନେ ମାଟିର୍ ହାଣ୍ଡିର ରନ୍ଧା ଖାଏସନ୍। ଆମର୍ ପିତର୍ ମାନଙ୍କୁ ଚଲସି ଫ୍ରେଣ୍ଡସ୍, ଯେନ୍ଟା ଆମର୍ ମାନେ ଦେବତା ଘର୍, ଭଗବାନ୍ ଘର୍ କହେସନ୍, ସେନ୍ତି ପାଖେ ଆମେ ଚଢ଼ାସୁଁ। ତ ଏନ୍ତି ହାଣ୍ଡିରେ, ମାଟିର୍ ହାଣ୍ଡିରେ ରାନ୍ଧିକିରି ଚଢ଼ାସୁଁ। ତ ସେ ବେଲର୍ ଇଟା ହାଣ୍ଡି ଏ ଫ୍ରେଣ୍ଡସ୍। ତ ମୁଇଁ ଇହାଦେ ପାନିଟେ ନାଇଁ ବୁତରା ହିନ। ତମେ ଯଦି ନୂଆ ନୂଆ କିଣି ଆନବ ବୋଲେ ଫ୍ରେଣ୍ଡସ୍, ତୁମେ ପାନିରେ ପହେଲା ବୁତରାବ, ଭଲସେ ଧୁଇବ, ତାପରେ ଯାଇକରି ରାନ୍ଧବ, ନାଇଁ ହେଲେ ମାଟି ମାଟି ଜରୁର୍ ଲାଗ୍ବା। ଆଉ ଯଦି ପୁରୁଣା ହାଣ୍ଡିରେ ରାନ୍ଧୁଛ ବୋଲେ କେତେବେଲେ ବି ନାଇଁ ଲାଗେ ଫ୍ରେଣ୍ଡସ୍, ବହୁତ ଭଲ୍ ଲାଗ୍ବା। ଆମର୍ଟା ପୁରୁଣା ହାଣ୍ଡି ଏ ଫ୍ରେଣ୍ଡସ୍, ତ ବହୁତ ବହୁତ ଭଲ୍ ଲାଗ୍ବା। ଆଉ ଇଟାର୍ ସେଣ୍ଟ ବି ଏତେ ସୁନ୍ଦର ଦଉଛେ, ମୁଇଁ ତମକୁ କାଣା କହେମି। ଥରଟେ ବନାହ, ତାପରେ କହେବ ଫ୍ରେଣ୍ଡସ୍, ମତେ କମେଣ୍ଟ ସେକ୍ସନରେ କମେଣ୍ଟ କରବ ଫ୍ରେଣ୍ଡସ୍। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିଲେ ଜରୁର୍ ଲାଇକ୍ କରବ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ତୁମର୍ କାଣା କହେସନ୍ କି ମୋର୍ ହାଣ୍ଡି ଚିକେନ୍ ହେଇଗଲା ଫ୍ରେଣ୍ଡସ୍, ମୋର୍ ମାଟି ହାଣ୍ଡିର ଚିକେନ୍ ହେଇଗଲା। ଇହାଦେ ମୁଇଁ ଗ୍ୟାସ୍କେ ବନ୍ଦ କରୁଛେଁ ନ। ତ ଥରଟେ ମୋର୍ ଏନ୍ତା ଷ୍ଟାଇଲ୍ରେ ବନାହ ଫ୍ରେଣ୍ଡସ୍, ଆଉ ମତେ କମେଣ୍ଟ ସେକ୍ସନରେ କମେଣ୍ଟ କରବ କେନ୍ତା ଲାଗଲା ବୋଲିକରି। ମତେ ତ ବହୁତ, ତାର୍ ସେଣ୍ଟ ବି, ମାନେ ତାର୍ ଖୁସବୁ ଏତେ ସୁନ୍ଦର ଆଉଛେ, ମୁଇଁ ତମକୁ କାଣା କହେମି। ଥରଟେ ବନାହ ମୋର୍ ଏନ୍ତା ଷ୍ଟାଇଲ୍ରେ ଫ୍ରେଣ୍ଡସ୍, ଆଉ ତାପରେ ମତେ କହେବ। ଇହାଦେ ମୁଇଁ ଗ୍ୟାସ୍କେ ବନ୍ଦ କରୁଛେଁ ନ ଫ୍ରେଣ୍ଡ। ତ ଫ୍ରେଣ୍ଡସ୍, ଇଟା ମୋର୍ ମାଟି ହାଣ୍ଡିର ଚିକେନ୍, ମାନେ ମୋର୍ ମାଟି ହାଣ୍ଡିର ଚିକେନ୍ର ଲାଷ୍ଟ ଲୁକ୍ ଏ ଫ୍ରେଣ୍ଡସ୍। ତମକୁ କେନ୍ତା ଲାଗୁଛେ ମତେ କମେଣ୍ଟ ସେକ୍ସନରେ କମେଣ୍ଟ କରବ। ଆଉ ମୋର୍ ଏନ୍ତା ଥରେ ସିଓର ବନେଇ କରି ଖାଅ ଫ୍ରେଣ୍ଡସ୍, ବହୁତ ଭଲ୍ ଲାଗ୍ବା। ତ ଫ୍ରେଣ୍ଡସ୍, ଦେଖ, ମୁଇଁ ହେଇ ମାଟିର ଢାକନ୍ରେ ହିଁ ଦେମି ନ ମୋର୍ ହଜବେଣ୍ଡକେ, ଇହାଦେ ଖାଇବେ ସେମାନେ। କେନ୍ତା ଲାଗୁଛେ ଫ୍ରେଣ୍ଡସ୍, ମତେ କମେଣ୍ଟ ସେକ୍ସନରେ କମେଣ୍ଟ କରବ। ଆଉ ଏନ୍ତା ମାଟି ହାଣ୍ଡିର ରାନ୍ଧି ଟିକେ ରାନ୍ଧ ଫ୍ରେଣ୍ଡସ୍, ବହୁତ ଭଲ୍ ଲାଗ୍ସି। ଇହାଦେ ମୁଇଁ ଦଉଛେଁ, ଇଟା ମୋର୍ ହଜବେଣ୍ଡ ଇହାଦେ ଖାଇବେ ଫ୍ରେଣ୍ଡସ୍। ତ ଦେଖ ଫ୍ରେଣ୍ଡସ୍, ଥରଟେ ମାନେ ମୋର୍ ଏନ୍ତା ରାନ୍ଧି କରି ଦେଖ। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିଲେ ବୋଲେ ଟିକେ ଲାଇକ୍ କର, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଫ୍ରେଣ୍ଡସ୍। ମୁଇଁ ତମକୁ ଏନ୍ତା ରନ୍ଧା ଦେଖଉଥିମି ଫ୍ରେଣ୍ଡସ୍। ଆଉ ମୋର୍ ଭିଡ଼ିଓ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଥିବା ଲାଗି ବହୁତ ବହୁତ ଧନ୍ୟବାଦ। Thank you.